ହାଏ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ମୁଇଁ ବି ଭଲ୍ ଅଛେଁ। ଆଜି ହଉଛେ ଗୋକୁଳାଷ୍ଟମୀ, ଆମେ ଯାଉଛୁଁ ପୂଜାକେ। ତ ଚାଲୁନ୍ ଦେଖାମି ପୂଜାନେ କେନ୍ତା କରି ପୂଜା କରୁଛନ୍, କାଣା କାଣା ହଉଛେ ସବୁ ଦେଖାମି। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ସବୁ ଜାନବେ, ସବୁ ଦେଖବେ। ତ ଚାଲୁନ୍ ପୂଜା ଦେଖମା। ଇଟା ଆମେ ପଲେଇ ଆସ୍ଲୁନ ପୂଜା ନିକେ। ଆଉ ଏବେ ପୂଜା ଇଟା ଷ୍ଟାର୍ଟ କରୁଛନ୍। ସମଲେଇ ବାଡ଼ିନେ ପୂଜା କରୁଛନ୍, ମା ଇଷ୍ଟ ଦେବୀ ସମଲେଇକେ ପୂଜା ଦଉଛନ୍। ତାପରେ ସେମାନେ ଏଟା କର୍ତ୍ତା ବସିଥିଲେ, ସେନର୍ ପୂଜା ସବୁ ସରିଗଲାନ। ଆଉ ଇନେ ଇଷ୍ଟ ଦେବୀ ସମଲେଇକେ ଇଟା ପୂଜା କରିଦେବେ। ତାରପରେ ଗୋରୁ ପୂଜା ହେବା, ତାପରେ ଗାଁ ବୁଲାବେ। ଆଉ ବହୁତ ବଢ଼ିଆ ଲାଗ୍ସି ପୂଜାରେ ସାମିଲ ଥିଲେ। ବହୁତ ଦିନୁ ଇଟା 7-8 ବର୍ଷ ହେଇଗଲାନ ଆମର୍ ଇନେ ପୂଜା ହେବା। ଆଗରୁ ତ କୁଟରାପାଲିରେ ହଉଥିଲା, ଦେଖି ବି ଯେଇ ନି ହଉଥାଇ। ଆଉ ଇନେ ହେଲାକେ ଭଲ୍ ଲାଗ୍ସି। ସବୁ ବର୍ଷ ଏଟା ଗୁଟେ ମଜା ମସ୍ତିରେ ଟାଇମ୍ କଟି ଯାଏସି। ସନ୍ଧ୍ୟା କେନ୍ତା କରି ହେଇଯାଏସି ଜନା ବି ନି ପଡ଼େ। ଏଇଟା ପୂଜା ଦଉଛନ୍, ତାପରେ ମା ଚଢ଼ବେ। ଇଟା ଗୋରୁ ପୂଜା କରବାର୍ ଲାଗି ଆସିଗଲେନ, ଆଉ ସେମାନେ ଯେନ୍ କର୍ତ୍ତା ଥିଲେ ଯେନ୍, ସେମାନେ ଇଟା ଗୋରୁ ପୂଜା କରୁଛନ୍, ଗୋଡ଼ ଧୋଉଛନ୍। ତାପରେ ଏନେ ଦୀପ ଜାଲିକରି ହଲ୍ଦି ମଖେଇକରି ଗାମଛା ପକାବେ, ସବୁ ଇଟା ଯେନ୍ତା ପୂଜା କରସନ୍ ହେନ୍ତା କରବେ। ଆଉ ବଲାଙ୍ଗୀରରେ ଥିଲା ବେଲେ ଆମେ ବି ଯାଉଥିଲୁ ଯେତେବେଲେ ଗୋକୁଳାଷ୍ଟମୀ ହଉଥିଲା, ବହୁତ ବଢ଼ିଆ ଲାଗୁଥିଲା। ମୁଇଁ ତ ଦୁଇ ତିନ୍ ଥର୍ ଏନ୍ତା ସାମିଲ୍ ହେଇଛେଁ, ବହୁତ ବଢ଼ିଆ ଲାଗ୍ସି। ସବୁ ପଡ଼ା ବୁଲାସନ୍ ମହାପୁରୁକେ। ଆଉ ଇନେ ବି ଗାଁ ଗହଲିରେ ଚାଲେ ବହୁତ ବଢ଼ିଆ ଲାଗ୍ଲା। ଆଉ ଆମେ ବି ଇଟା ଟିକେ ହଲ୍ଦି ମଖେଇକରି ଧାନ୍ ଖୁଆଲୁ। ନାନୀ, ମୁଇଁ ସମସ୍ତେ ଯେତେ ଆମର୍ ଘରେ ଇଟା ସମସ୍ତେ। ଇଟା ସେ ଆମର୍ ଜୁନ୍ହା ଘର୍ ଠାନେ ଇଟା କରୁଥିଲେ କିନି, ଆମେ ତ ଇଟା ଗାଁ ବାହାରେ ଇଆଡ଼େ ରହିଲୁନ, ସେଠାନ୍କେ ଯାଇଥିଲୁ। ଇଟା ସମସ୍ତେ ଦେଖୁନ୍ କେନ୍ତା ଖୋଉଛନ୍। ସେ ବିଚରା ମୁହଁ ଫେରି ନଉଛି, ଖାଏବାନି। କେତେ ଜଣଙ୍କର୍ଟା ହେଲେ ଖାଏବେ, ସମସ୍ତେ ଭରି ଦଉଛନ୍, କିଏ କଦଲୀ ଭରି ଦଉଛନ୍, କିଏ ଲଟା ଦଉଛନ୍। ଆଉ ଇଟା ସମଲେଇବାଡ଼ି ବାହାର କରାଲେନ ଗାଁ ବୁଲାବାର୍ ଲାଗି। ଆଉ ଏନେ ଇଟା ସମସ୍ତେ ଗୋଡ଼୍ ଧୋଉଛନ୍। ଏନେ ଗୋଡ଼୍ ଧୋଇ ସାରଲା ପରେ ସମସ୍ତେ ଇଟା ହଲ୍ଦି ମଖାମଖି ହେଇକରି ସମସ୍ତେ ମଜାମସ୍ତି କରୁଛନ୍। ତାପରେ ଗୋରବାଡ଼ି ଖେଲବେ। ଗାଁ ସାରା ନ ଗୋରବାଡ଼ି ଖେଲିତେଲ୍ ଯାଏସନ୍, କେନ୍ଠାନେ ଦେବତା ବି ହେନ୍ତା ଆଏସି, ଗାଁ ସାରା ବୁଲାସନ୍ ଇଟା। ଇଟା ଆମେ ପ୍ରସାଦ ପାଇବାର୍ ଲାଗି ସଭେ ବସିଛୁଁ। ସାଇ ହାଇ କରୁଛେ, ମିଲି ହାଇ କରୁଛନ୍, ସମସ୍ତେ ବସିଛୁଁ। ତାପରେ ପ୍ରସାଦ ସାରଲା ପରେ ଆମେ ଘରକେ ଯିମୁ। ପୂଜାରେ ପଲେଇ ଆସିଲୁ, ଏଟା ଛୁଆମାନେ ହାଇ କହୁଛନ୍। ସମସ୍ତେ ଏଟା ଛୁଆମାନେ ଅଛନ୍। ହାଇ କରିଦେ। ତୋର୍ ନାଁ କାଣା କହିଦେ, ତୋର୍ ନାଁ କାଣା କହିଦେ, ତୋର୍ ନାଁ କହିଦେ। ରିକି। ତାର୍ ନାଁ ପରେ ରିକି। ଇତାର୍ ନାଁ ଚିକି। ଇତାର୍ ନାଁ ଚିକି। ଏ ରିକି। ଏ ରିକି। ରିକି ସେଲମା ବଲ୍। ଏଟା ଛୁଆମାନେ କରୁଛନ୍ ଇନେ ମଜା ମସ୍ତି, ଆଉ ଆମେ ପୂଜାରୁ ପଲେଇ ଆସିଲୁନ। ତ ଆଜିର୍ ଭିଡ଼ିଓ ଏତ୍କି ନ। ଯଦି ଭିଡ଼ିଓ ଭଲ୍ ଲାଗଲା, ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଯେନ୍ ମାନେ ନୂଆ ଅଛନ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ରହିଲି, ଜୁହାର, ଜୟ ମା ସମଲେଇ।